ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ନାଇଁ, ଗୁଡ୍ ଇଭିନିଂ। ତ ଆଜି ସନ୍ଧ୍ୟାରେ ମୁଇଁ ଭିଡ଼ିଓ ଷ୍ଟାର୍ଟ କରୁଛେଁ, ଆଉ ଏଇଟା ଆମେ ଯାଉଛୁ ଟିକେ ମାର୍କେଟ। ହଁ, ବ୍ୟାଗ୍ଟେ ଧରିଥାଅ, ରିଲାଏନ୍ସ ଟିକେ ଯାଉଛୁ ଆମେ। ରିଲାଏନ୍ସ ଯିମୁ, ଆଉ ମୋର୍ ଦିଦି ବାବୁ ଆସୁଛନ୍ ଟ୍ରେନରେ। ଏବେ 5:30 ବଜେ ଟ୍ରେନରେ ଆସୁଛନ୍, ତ 6 ବାଜିକରି 5 ମିନିଟ୍ରେ ପହଞ୍ଚିବେ। ତ ଯାଉଛୁ ଏଇଟା ଟିକେ। ଫାଷ୍ଟ ତ ଯିମୁ ରିଲାଏନ୍ସ ମାର୍ଟ, ଆଉ ତାପରେ ଯିବାର ଅଛି ନେଇ ସେମାନଙ୍କୁ। ସ୍କୁଟିରେ ଯେ। ବାକି କେତେ କାଟି ଦେଇଛି, ପୁରା ସୁଟ୍। ଯାଅ ଯିମା। ତ ଏନେ ଏଟା ଆସ୍ଲୁ ସ୍ମାର୍ଟ ପଏଣ୍ଟକେ, ବାକି ଇନୁ ବେଶୀ କିଛି ନେବାର୍ ନି ଥାଇ, ଏନ୍ତା କେତେଟା ସାମାନ ଖାଲି ଭୁଲି ହେଇଯାଇଥିଲା। ଏବେ ତ ଆସିଥିଲୁ 10-15 ଦିନ ଆଗରୁ, ତ ସବୁ ନିଆ ହେଇଛି। ଏବେ ଖାଲି ହେନ୍ତା ଟିକେ ବଛା ବଛା କେତେଟା ନେବାର୍ ଥିଲା, ଫେର୍ ବି ହେନ୍ତା ବୋଲିକରି ନେଇ ହେଇଯାଏସି ଟିକେ ଅଧିକା। ଆଉ ଦାମ୍ ଅଧିକା ହେଇଯିବା, ସାମାନ କମ୍, କଷ୍ଟଲିଟା ମାନେ ନେଲେ ତ ହେନ୍ତା ହେବା। ହନି ଆଣ୍ଡ ଓଟ୍ସ କେଁ? ୱାଓ, ଭଲ୍ ଲାଗ୍ବା। ଆଉ ଡାର୍କ ଫ୍ୟାଣ୍ଟାସି। କେତେ ଅଛି ଏଇଟା? Diabetes friendly. ତ ଇନ ଖୁଲା ସୁଗର ନେସୁଁ, ବାକି ଆଜିକା ପ୍ୟାକେଟ୍ ବାଲା ନଉ ବୋଇଲୁ, ଏଇଟା ସଲଫର ଲେସ୍ ବାଲା। ଆଉ ଇନ ଟିକେ ନେବାର୍ ଥିଲା ଛୋଲେ, ଗ୍ରୀନ୍ ମଟର, ଏଇଟା ମାନେ, ଏଇଟା ତ ନେବାର୍ ନି ଥାଇ, ବାକି ନଉଛୁଁ ଯେହେତୁ ନି ଥାଇ, ସରିଯାଇଥିଲା ନ। ଆଉ ନେବାର୍ ତ ଥିଲା ମୋର୍ ମେନ୍ ବିସ୍କିଟ୍ ଟିକେ ନେବାର୍ ଥିଲା, ରେଡ୍ ଚିଲି ପାଉଡର, ଏଇଟା ମାନେ ସବୁ ନେବାର୍ ଥିଲା। ତ ଏଇଟା କେତେଟା ଜିନିଷ୍ ଏକ୍ସଟ୍ରା ବି ନେବାକେ ପଡ଼ଲା। ଆଉ ଇନ ମୁଇଁ ବଟର୍ ବି ଇଟା ନେମି ଭାବୁଥିଲି, ବାକି ବଟର୍ ବନେଇଛେଁ ଘରେ ଯେନ୍ଟା, କେନ୍ତା ହେବା ଟ୍ରାଏ କରମି ବୋଲି ଏଇଟା ନି ଆନିନ। ଆଉ ତାପରେ ଇନ କାଣା କାଣା ଟିକେ ଧରଲୁ ଇଆଡ଼ୁ ସିଆଡ଼ୁ ଜିନିଷ୍। ଆଉ ଇଟା ଗୁଟେ ଜୁସ୍ ଦେଖୁଥିଲି ଆନବାର୍ ଲାଗି, ବାକି ଆମ୍ ତ ସାଧାଟା ଖାଇଲେ ଯେତେ ଭଲ୍ ଲାଗୁଛେ, ଏଥିରେ ସବୁ ଏତେ କେମିକାଲ ୟୁଜ୍ ହଉଛି ଆର୍ ଯେତେ ପ୍ରିଜରଭେଟିଭ୍ସ ଏଡ୍ ହଉଛି, ତ କାଁ ଅଯଥା ନେଇ ଯିମା ଏଇଟା ବୋଇଲି। ଆଉ 200-300 ଟଙ୍କା ଦେଇକରି ଆମ୍ ମାରଲେ ତ ଖାଇ ନି ହେବାର୍। ତ ଇନ ତାପରେ କଫି, ଚା ସବୁଟା ନେବାର୍ ଥିଲା। ତ ଇନ ମୁଇଁ ଧରଲି ଟି ଗୁଟେ, ଆଜି ଗୁଟେ ଅଲଗା ପ୍ରକାର ଟି ଧରିଛେଁ। ରେଡ୍ ଲେବେଲ୍ ନେମୁ ବୋଲି ଫାଷ୍ଟ ଭାବୁଥିଲୁ, ବାକି ରେଡ୍ ଲେବେଲ୍ ତ ନଉଛେ ସବୁବେଲେ ବୋଲି। ଇଟା ଗୁଟେ ଆସାମୀ ଟି ଆସିଥିଲା, ଦେଖୁନ୍, ଟି ଫ୍ରମ୍ ଆସାମ ଲେଖା ହେଇଥିଲା, ପିଓର ଟି। ତ ଆସାମ ଟି ବୋଲି ଲେଖା ହେଇଥିଲା। ଏଇଟା ଫ୍ଲେଭର ମାନେ ତାର ଥିଲା। ତ ନେ ଦେଖୁନ୍, ଗୁଟେ ଟ୍ରାଏ କର୍ମା କେନ୍ତା ଲାଗ୍ବା ବୋଇଲି ଆଉ ଆନଲି। ବନାମି। କେତେ ନେବାର ଥିଲା? କେତେ? 250 ଗ୍ରାମ। 100% ଗ୍ୟାରେଣ୍ଟି ପିଓର ବୋଲଛେ ଏଇଟା, 240। ଏନୁ ବନାବାର ଥିଲା ଆଇସ୍କ୍ରିମ୍, ମ୍ୟାଙ୍ଗୋ ବି ଅଛି, ଇଆଡ଼ୁ ସିଆଡ଼ୁ ବୋଲିକରି ଟିକେ ମିଠା ଆନଲୁ, ଅମୁଲ ଆଉ ମିଠାଇ ମେଡ଼। ଏଟା କ୍ଷୀରି ଖୁରା ବନାବାର୍ ଲାଗି ଗୁରସ୍ ତ ଦଉଛି, ଗୁରସ୍ ବାଲା ବେଲେ ରହିଯାଉଛି ଗୁରସ୍, ବନାମା ବୋଲିକିନା ଆନଲୁ ଏଟା। ଆଉ ଏଇଟା ତ ମୋର୍ ମେନ୍ ନେବାର୍ ଥିଲା ରେଡ୍ ଚିଲି ପାଉଡରଟେ, ନେଇଥାଇ, ବେଶୀ ୟୁଜ୍ ନି କରୁଁ ଫେର୍ ବି। ଆଉ ଏଇନା ଦେଖୁନ୍, ରାଇତା ମସଲା ବି ଏଇଟା ଗୁଟେ ଆସ୍ଲାନ, ବାକି ରାଇତା ମସଲା ତ ଅଛେ ଘରେ ବନାବାର୍ଟା, ତ ହେଥିର୍ ଲାଗି ନେଇ ଆନଲିନ ମୁଇଁ। ଆଉ ସବୁ ବାହାରି ଗଲାନ ଆଜିକାଲି। ତ ଏଇଟା ଆମେ ବିଲିଂ ଫିଲିଂ କଲୁ ଆଉ ଧରିକିନା ପଲେଇ ଆସ୍ଲୁ ଘରକେ। ତ ଏଇଟା ମାର୍କେଟରୁ ଆସ୍ଲୁ, ଏତେ ଗରମ ଲାଗୁଛି, ଏସି ଚଲେଇକିନା ଟିକେ ଉଣ୍ଡି ଦେଇଛେଁ। ଏବେ ମୋର୍ ଦିଦି ଘରେ ବାହାରିକିନା ଆସୁଛନ୍, ବାକି ଟ୍ରେନ୍ ଟିକେ ଲେଟ୍ ଅଛି ଅଧା ଘଣ୍ଟା, ତ 5:30ରେ ଥିଲା, 6 ବଜେ ଦେଖଉଛେ, 6 ବଜେ ବସଲା, 6:30 ତକ୍ ଆଇବେ ଆଉ 6:35 ତକ୍, ଅଧା ଘଣ୍ଟାରୁ 35 ମିନିଟ୍ ଏନ୍ତା ଲାଗ୍ସି। ତ ଠିକ୍ ଅଛି, ମୁଇଁ ଗଲା ବେଲେ ଭିଡ଼ିଓ କରମି, ନେଇ ଗଲା ବେଲେ ସେମାନଙ୍କୁ। ଆଉ ଷ୍ଟେସନଟା ପୁରା ପାଖେ ଅଛି ଆମର୍। ଏଇଟା ବାହାରୁଛେ, ତାଲା ଲଗଉଛେ। ଏଇଟା ଥଣ୍ଡା ପାଏନ୍ କହିଥିଲା, ନେଇ ଦଉଛେଁ ବୋତଲେ। ମୁଇଁ ଚାଲଲି। ତ ଇନୁ ମୁଇଁ ନେଇ ଯାଉଥିଲି, ଇଟା ମୋର୍ ଦିଦି ଘରକେ ନେଇ ଯିମି ବୋଇଲି ଯେ ମୋର୍ ଦିଦି କହେଲା ସାମାନ ଅଛି, ବେଗ୍ ଦୁଇଟା ଅଛି ବୋଲି କହେଲା କି ଗୁଟେ ସ୍କୁଟିରେ ଦୁଇ ଜଣ ଆସିନି ହୁଏ ବୋଲି। ଫେର୍ ଏଟା ଦୁଇ ଜଣ ଗଲୁ ନେଇ, ବାବୁକେ ନିଜେ ବସାବି ବେଲେ ଆଗାଡ଼େ ସ୍କୁଟିରେ ସାମାନ ଲଦି ହେବା ବୋଲିକିନା ଆଉ ଦୁଇ ଜଣ ଆନଲୁ। ବସବାରଟା ଅଛି। ପୁରା ଭାଇଜାଗ ଗଲା। ତ ଇନ ଆମେ ବସିକିନା ଏଟା ୱେଟ୍ କରିଛୁଁ, ଆଉ ଏନ୍ତା ଆସୁଥିବା ନ 5-7 ମିନିଟ୍ ଭିତରେ ଏକା ଟ୍ରେନ୍। ଆଉ ଦେଖୁନ୍, ଆସିଗଲା ଫାଇନାଲି ଟ୍ରେନ୍। ତ ହେଇ ଯେନ୍ ଲାଇଟିଂ ଜଲୁଛେ, ହେଟା ଟ୍ରେନ୍ ଆସ୍ଲା। ତ ଏବେ କେନ ବସିଥିବେ ହେମାନେ, କେନ ଉତରବେ ଯେ କାଣା କିଏ ଜାନେ। ତାପରେ ଇଆଡ଼େ କ୍ରସ୍ କରବାକେ ପଡ଼ବା ସିଢ଼ି ଚଢ଼ିକିନା। ଆଉ ଏଟା ଆସୁଛେ ମୋର୍ ବେଟା। ତ ନି ଦିଶବା ତେଲେ ହେଟା ଟିକେ ଟିକେ ଦିଶୁଛେ, ଯେନ୍ ଚଢ଼ୁଛେ ଏଟା, ଏଟା ମୋର୍ ଦିଦି ଆଉ ବାବୁ। ଆଉ ଏବେ ପୁରା କ୍ଲିୟରଲି ଦିଶବା ଉପରକେ ଆସ୍ଲେ। ତ ମୋର୍ ବେଟା ଫାର୍ଷ୍ଟ ଟାଇମ୍ ଏଟା ଟ୍ରେନ୍ରେ ବସ୍ଲା, କାହିଁ ନି ଯାଉଥାଇ। ତାର୍ ଦିହ ଦୁହା ଟିକେ ଖରାପ୍ ହେଇଯାଏସି ବୋଲି କାହିଁ ନି ନିଆ ହୁଏ ତାହାକେ। ତ ଟ୍ରେନ୍ରେ ଆସ୍ଲା, ତାର୍ ଖୁସି ନି କହନ। ହେଟା ଏଟା ମୋର୍ ଦିଦି ଦେଖଉଛେ ହେଦେ ବୋଲି। ମୋର ଲଡ୍ଡୁ, ମୋର ଲଡ୍ଡୁ, ମୋର ଲଡ୍ଡୁ। ବହୁତ ଭଲ ଲାଗିଲା ଟ୍ରେନରେ? ହଁ। ପହଞ୍ଚିଲ କେ? ହଁ। ପହଞ୍ଚିଲୁ। ଟ୍ରେନ୍ କେନ୍ତା ଲାଗଲା? ବଢ଼ିଆ। ହେଟା ନି ଯା ରେ, ହେଟା ନି ଯା ରେ, ହେ କାଇଁ ଯାଉଛୁ? ହଜି ଯିବୁ, ହଜି ଯିବୁ। ଚାଲ, ଚାଲ। ଧର ମୋର କଥା। ଚାଲ ଯିବା। ଇନ ଶୁ। ଏଇଟା ଆମର ଘର, ଶୁ। ବାଥରୁମ୍ ହେଟା ଯେ ମହିଳା। ନାଇଁ, କାହିଁ ଯିବୁ କେ ବାଥରୁମ୍? ନାଇଁ ସେ ରେ, ଏଇଟା ଘର ବେଟା। ଚଲା ବେଟା। ଦୌଡ଼ୁ ମୋର ରାଜା। ବାଏ। ଭଲ୍ ଲାଗୁଛେ ପରେ। ତାପରେ ଆମେ ଏଇଟା ପଲେଇ ଆସ୍ଲୁ ଘର୍‌କେ। ଏଇଟା ମୋର୍ ବେଟା ବାହାରେ ଚପଲ ଖୁଲିକରି ଆସୁଥିଲା, ବାହାରେ ଖୁଲସନ୍ ବୋଲି, ତ ଫେର୍ ଆନ୍ ବୋଇଲି ହେଟା ତାହାକେ ଭିତରକେ। ଚାଲ ଆସ। ଏ ବାବୁ। କାହିଁ ଗଲୁ? ତ ମୋର୍ ମା ଇନ ପଠେଇ ଦେଇଛେ ଇଟା କାଣା କାଣା, ଗୁଡ଼୍, ମୁଡ଼ା ଆରୁ ବିସ୍କିଟ୍ସ, ମ୍ୟାଗି ଆଉ ନଡ଼ିଆ ଦୁଇଟା, ହେନ୍ତା କରି କାଣା ଡଲେ ପଠେଇ ଦେଇଛେ। ଆଉ ଇନ ମୁଇଁ ଇଟା ଭରି ଦଉଥିଲି ଯେନ୍ ସାମାନ ମାନେ ଆନିଥିଲି ରିଲାଏନ୍ସରୁ ଟିକେ, ମାନେ ଯେନ୍ଟା ଇହାଦେ ପୁରା ଜରୁରୀ, ତାର୍ ମାନେ ଚା ପତି ସରି ଯାଇଥିଲାନ, ତ ଭରିଦେଲି। ଆଉ କେନ୍ତା ସ୍ମେଲ୍ ହଉଛେ ବୋଲି ଏଟା ଦେଖୁଥିଲି, ନୂଆ ଟାଇପ୍ରଟା। ତ ହଁ, ଏନ୍ତା ଏକା ନର୍ମାଲ୍ ଥିଲା, ଟେଷ୍ଟ କଲେ କେନ୍ତା ଲାଗ୍ବା ଯେ। ତାପରେ ଇନ ଇଟା କାଢ଼ିକିନା ବି ଭରିଦେଲି ସବୁ, ଯେନ୍ ଆନିଥିଲି ଗ୍ରୀନ୍ ମଟର, ଇଟା ମାନେ ରଖିଦେଲେ ସବୁ ଭଲ୍ ଲାଗ୍ସି ଆନିକିନା। ଆଉ ଇଟା ବହୁତ ଦିନ ଏକ୍ସପାୟରି ଥିଲା ଇଟା ମାନେ 2026 ତକ୍। ଆଉ ଇନ ଇଟା soya sauce, custard powder, Milkmaid, ଏଇଟା ସବୁ ଚିଲି ସସ୍ ଆନିଥିଲି। ଅଣ୍ଡା ସିଝି ଅଛେ, ଏଇଟା ଗୋଟେ ଫାଟିଗଲା, ଏଇଟାକେ ବି ତରକାରୀରେ ଦେଇଦେମି। ଧର୍, ତୋର୍ ଲାଗି ବିସ୍କୁଟ୍ ଆନି ଦେଇଛେଁ, ଖା। ଧର୍। ଚୌକିରେ। ଚେକ୍ କଲେ ପିଇବୁ ରେ ଧନ। ବେଟା। ହେନ୍‌କେ ଚପଲ ନେବୁ ରେ ବେଟା। ଏ ଦେ, ପିନ୍ଧ। ଗୋଡ଼ ଧୋଇବୁ ଯା, ଗୋଡ଼ ଧୋଇବୁ ଯା। ଇନ ସବୁ ଗାଡ଼ି, ମଟର, ଚପଲ ସବୁ ହଉଛେ ରେ ବେଟା। ହେନ ଚପଲ ଖୁଲବୁ ବା ଭିତରେ, ଇନ ନି ଖୁଲବୁ। ଏଟା ବଢ଼ିଆ ଲାଗୁଥିଲା ବାହାରେ, ତ ମୋ ଦିଦି ଘରେ ବାହାରେ ଟିକେ ଏଇଟା ଚଲାଚୁଲି କରୁଥିଲି। ମୁଇଁ ଏନ୍ତା ବାହାରୁ ଭିତରକେ ହେଇକିନା ରନ୍ଧାବଢ଼ା କରୁଥିଲି, ରାନ୍ଧୁଥିଲି ବି ସିଆଡ଼େ। ଇନ ଏଟା ଛେନା ଭୁଲିଆ ଟିକେ ଛିଡ଼େଇ ଦେଇଛେଁ ଆଉ ଦହି ଟିକେ ବନେଇ ଦଉଛେଁ, କେତେବେଲେ ଖାଇ ଖୁଆ ହେବା କାଣା ବନେଇକିନା, ଗୁରସ୍ ତ ଅଛେ ବୋଲି। ଏଗ ଚିଲି କରୁଛେଁ ମୁଇଁ। କାଣା କରୁଛେଁ ବେଟା? ତୁଇ ଚିକେନ କରବୁ କେ? ଚିକେନ। ଗଲା ରେ। ଏଗ ଚିଲି କରବାର୍ ଲାଗି ସବୁ କଟାକୁଟି କରିଦେଲିନ, ଅଦା, ଲେସୁନ୍, ସବୁ ଅଟା ବି ଚିଟକି ଦେଇଛେଁ, ରୁଟି ବନାମି। ପୁରା ଗରମ ବହୁତ ଲାଗୁଛେ, ତ ମୁଇଁ ଇନ ଏଗ ଛଡ଼େଇ ଦେସି ପହେଲା, ତାପରେ ବନାମା ଯେନ୍ ଏଗ ଚିଲି। ରେସିପି ତ ହେଟା ଜାନିଛନ୍, ବନେଇ ସାରଲେ ଡାଇରେକ୍ଟ ଦେଖାମି। ଯାଉଛି ମୋର୍ ବେଟିଡ଼ି। ଏଗ ଚିଲି ଦେମି ଆଉ ପଟେ। ୱାଓ, ଦେଖ। ସିଝିଯିବା ବୋଲେ ତତେ ଦେମି ପୁଜିତା। ଆସିଲିନ ଅଫିସରୁ। ତାପରେ ମୁଇଁ ଇନ ଇଟା କରୁଛେଁ ରୁଟି, ଆଉ ସିଆଡ଼େ ଚା ବି ହଉଛେ। ଚା କରୁଛେଁ, ଟିକେ ପିଇମୁ ବୋଇଲେ ଦୁଇ ଜଣ ଯେ ବନେଇ ଦଉଛେଁ। ଆଉ ସିଆଡ଼େ ହେଇଗଲାନ ଚିଲି। ତ ଟିଭି, ଆମେ ଶୁଉଛୁ ଇନ। ଆଉ ଇନ ଖଟ୍ ପଡ଼ିଛେ, ଇଟା ଫୋଲ୍ଡିଂ ଖଟ୍। ମୋର୍ ବେଟା ଆ ତ ଧନ। ଆମେ ନା ଆକ୍ଚୁଆଲି ଇଟା ଖରା ଛୁଟିର୍ ଲାଗି ଆସିଛନ୍। ବାବୁର୍ ବି ସ୍କୁଲ ଛୁଟି ଅଛେ ଆଉ ମୋର୍ ଦିଦିର୍ ବି ସ୍କୁଲ ଛୁଟି ଅଛେ, ହେଥିର୍ ଲାଗି ଆସିଛନ୍। ଆଉ ଇଟା ପରଦିନର୍ ଭିଡ଼ିଓ ଏକା, ରିସେଣ୍ଟଟା ତ ପୋଷ୍ଟ କରି ଦଉଛେଁ ମୁଇଁ। ଇଟା ତାର ମାମୁଁ ଶୁଇଛନ୍। ଆଉ ମୋର୍ ବେଟି ଶୁଇଛନ୍। ଗୁଡ୍ ନାଇଟ୍ କହିଦେ ବେଟା। Good night, sweet dream. Good night ବୋଲ ଦେ ବେଟା। Good night. Good.